Hello everyone, welcome to our channel Maths Beginning. ଆପଣମାନକେ ମୋର୍ ଭଏସ୍ ଟିକେ ଭଲ୍ ନି ଶୁଭୁଥିବା, କାରଣ ହଉଛେ ମୋର୍ ହେଲ୍ଥ ଟିକେ ବହୁତ ବିଗିଡ଼ି ଯାଇଛେ। ଟାଇଫଏଡ୍ ବାହାରି ଗଲା ଆଉ ଥଣ୍ଡା ବି ବହୁତ ହେଇଛେ ବେଲେ ଆପଣମାନକେ ମୋର୍ ଭଏସ୍ ଟିକେ ଡାଉନ୍ ଆସୁଥିବା। ତ ଆପଣମାନେ ଦୟାକରି ଟିକେ ଆଡ଼ଜଷ୍ଟ କରିନେବେ। ତ ଆମେ ଯେନ୍ ମଲ୍ଟିପ୍ଲିକେସନ୍ ପଢୁଥିନା 11ର ସର୍ଟ ଭିଡ଼ିଓରେ, ସେଥିରେ କିଛି କମେଣ୍ଟ ମାନେ ଆସୁଥିଲା, ଯେନ୍ଟା କି ସେଥିରେ ଟିକେ ଆନ୍ସର ମାନେ ଭୁଲ ଆସୁଥିଲା। ତ ସେଟାକେ ଆମେ କଭର କର୍ମା ଆଜକା। ତ ଦେଖୁନ୍, 11ର ମଲ୍ଟିପ୍ଲିକେସନ୍ କରବାର ଅଛେ ବେଲେ କେନ୍ତା କରବେ? ଆଘଲିନୁ ଆପଣ ଜାନିଛନ୍, ଇ ସଂଖ୍ୟା ମାନକେ ଇଟା ଭୁଜନି ଆଡ଼ଟା ଭୁଜନି ଆଡ଼େ ଲେଖବେ, ଆଉ ଡେବ୍ରି ଆଡ଼ଟା ଡେବ୍ରି ଆଡ଼େ ଲେଖବେ, ଆଉ ଆଡ୍ କରିଦେଲେ, ଇଟାକେ ପ୍ଲସ୍ କରିଦେଲେ ଇନେ ଲେଖି ଦଉଥିନା। କିନ୍ତୁ ଇନେ ଟିକେ ଧ୍ୟାନ ଦେବେ, 9 ଆଉ 8 17 ହେବା। 17 ହେଲେ ଆମେ ଗୁଟେ ସଂଖ୍ୟାକେ ଲେଖସୁଁ ଆର୍ କ୍ୟାରି 1 ଦେସୁଁ, ବେଲେ ଆଗକେ ଫରୱାର୍ଡ କରସୁଁ 1କେ। ତ ଇନେ 7 ତ ରହେବା, ଆଉ ଯେନ୍ 9 ଥିନ୍ 1 ଇଟା ମିଶିକରି ଆସବା ଆର୍ ଇନେ ଲେଖାଯିବା, ଯେନ୍ଟା କି 10 ହେବା। ବେଲେ ତାର ଅର୍ଥ 10 ଆଉ 78 ହେଇଯିବା ଇତାର ଆନ୍ସର, ଯେନ୍ଟା କି 98 ଗୁଣନ 11ର। ହେନ୍ତା ଆଉ ଗୁଟେ ଏକ୍ଜାମ୍ପଲ୍ ନୁ। ଦେଖୁନ୍, ଇଟାକେ ଆମେ ଯେନ୍ତା ଅଛେ ହେନ୍ତା କର୍ମା ନ, ଯେନ୍ତା ଆଘଲି କରୁଥିନା। ଇ ସଂଖ୍ୟାକେ ଇନେ ଲେଖମା ଆଉ ଇଟାକେ ଇନେ ଲେଖମା। ଆଉ ଇଟାକେ ଦୁଇଟାକେ ପ୍ଲସ୍ କର୍ମା। 9 7 16 ହେସି, 16 ହେସି ବେଲେ ତାର ଅର୍ଥ 6 ଲେଖମା ଆଉ କ୍ୟାରି 1 ଇନକେ ପଲାବା। ଇଟା 9 ଅଛେ, 9 ଆଉ 7 1 8। ତ ଇଥର ଆନ୍ସର ହେଇଯିବା ଇଟା ଏତ୍କି, 79 ଇଣ୍ଟୁ 11ର। ତ ଆସୁନ୍ ଆମେ ଆଉ ଏକ୍ଜାମ୍ପଲ୍ ମାନେ ନେମା। ଆସୁନ୍। ତ ଦେଖୁନ୍, ଇଟା ବଡ଼ ସଂଖ୍ୟା ଗୁଟେ ଗୁଣନ 11 ଅଛେ। ତ କାଁ କରବେ? ଇ ସଂଖ୍ୟାକେ ଇନେ ଲେଖବେ, ଆଉ ତାପରେ କାଁ କରବେ? ପ୍ଲସ୍ କରିଦେଲେ ଯିବେ। ଇଟାକେ ନି ଲେଖଲେ ବି ଯେହେତୁ କ୍ୟାରି ଆସଲେ ଫିର୍ ଲେଖବାର ପଡୁଛେ, ସେଥିର୍ ଆମେ ପ୍ଲସ୍ କରିଦେଲେ ଯିମା। 7 6 13, 13 ବେଲେ 1, କ୍ୟାରି ଆଗକେ ପଲେଇ ଯିବା। 6 5 11, ଯେନ୍ 1 ଯାଇଥିଲା 11 1 12, ଫେର୍ 1 କ୍ୟାରି ପଲେଇ ଯିବା। ଇ 5କେ ଲେଖମା, ଆର୍ ଯେନ୍ 1 ଥିଲା 5 1 6। ତ ଇଥରର ଆନ୍ସର ହେଇଯିବା ଆମର 6237। ହେନ୍ତା ଇ ଏକ୍ଜାମ୍ପଲ୍କେ ଦେଖୁନ୍। ଦେଖୁନ୍, ଇ ଗୁଟେ ସଂଖ୍ୟାକେ ଲେଖୁନ୍ ଇନେ 7କେ 7, ଯେହେତୁ ଇଟା ୟୁନିଟ୍ ଡିଜିଟ୍ ଚେଞ୍ଜ ନି ହୁଏ। ତାପରେ ଏଟାକେ ପ୍ଲସ୍ କରିଦେଲେ ଯାଉନ୍। 8 7 15, 15 ବେଲେ 5, ଆଗକେ ଗଲା କ୍ୟାରି 1। 8 2 10, 10 ଥିନି 1 ମିଶବା ବେଲେ 11 ହେବା, 11 ବେଲେ 1, ହାତେ ରହେଲା ଫେର୍ 1। ଆଉ ଏ 2 ଲେଖବେ, ଆର୍ 2 ଆର୍ 1 3 ହେଇଯିବା। ତ ଇତାର ଆନ୍ସର ହେଇଯିବା 3157, 287 ଗୁଣନ 11ର। ଆସୁନ୍ ଇଟାକେ ଆମେ ଆଉ ଦୁଇଟା ଏକ୍ଜାମ୍ପଲ୍ରୁ ବୁଝମା। ଦେଖୁନ୍, ଇନେ ଯେଡ଼େ ସଂଖ୍ୟା ହେଲେ ବି ଚଲବା, ଯେଡ଼େ ବଡ଼ ସଂଖ୍ୟା ହେଲେ ବି 11ରେ ଗୁଣନ ସମାନ ଏକା ରହେବା। ତ ଆପଣମାନେ ଇ ଗୁଟେ ସଂଖ୍ୟାକେ ଲେଖବେ, ଆଉ ଇଟାକେ ତାପରେ ପ୍ଲସ୍ କରିତେଲ୍ ଯିବେ। 8 2 10, 10 ବେଲେ 0, ଆଗକେ 1 କ୍ୟାରି ପଲାଲା। 8 7 15, ଯେନ୍ 1 ଥିଲା 15 1 16, ଫେର୍ 1 କ୍ୟାରି ପଲାଲା। 7 6 13, 13 ଥିନ୍ 1 ମିଶଲେ 14, ଆଗକେ 1 କ୍ୟାରି ପଲାଲା। ଆର୍ ଯେନ୍ 6 ଅଛେ ଲାଷ୍ଟଟା, 6 ଥିନ୍ 1 ମିଶାଏ ବେଲେ 7 ହେଇଯିବା, ଯେନ୍ କ୍ୟାରି ଯାଇଥିଲା। ତ ଇଟା ହେଇଯିବା ସେ ଆମର ଆନ୍ସର। ଏଡ଼େ ସଂଖ୍ୟାର ଇଟା ହଉଛେ ସେ ଆନ୍ସର। ହେନ୍ତା ଆଉ ଗୁଟେ ଏକ୍ଜାମ୍ପଲ୍ ବୁଝୁନ୍। ଇଟା ଦେଖୁନ୍, ଇନେ 4କେ ଲେଖନା, ତାପରେ ଇହାଦେ ଇଟାକେ ପ୍ଲସ୍ କରିଦେଲେ ଯିମା, 4 2 6। ତ ଇନେ ଗୁଟେ ସଂଖ୍ୟା ବାହାରଲା ବେଲେ ଯେନ୍ତା ଅଛେ ସେନ୍ତା ଲେଖବେ, ଦୁଇଟା ସଂଖ୍ୟା ବାହାରଲା ବେଲେ ଯାଇକିରି କ୍ୟାରି ପ୍ଲସ୍ ଯିବା ଆଗକେ। ତ ଇନେ ଦେଖୁନ୍, 3, 3 2 5, ଗୁଟେ ସଂଖ୍ୟା ବାହାରଲା ଯେନ୍ତା କି ସେନ୍ତା। 9 3 12, 12 ବେଲେ ଇନେ 2 ଲେଖବେ, 12 ବେଲେ ଇନେ ଦେଖୁନ୍ 2 ଲେଖବେ ଆଉ 1 କ୍ୟାରି ପଲାବା। ତାପରେ ଇ 9 ଥିନ୍ ଯେନ୍ 1 ମିଶବା, ତାପରେ ଇନେ 10 ରହିଯିବା। ଇନେ କାଏଁ ଦୁଇଟା ସଂଖ୍ୟା ପାରେକେ ଲେଖିନି? ଯେହେତୁ ଇନେ ଆଉ କେହିନି ସଂଖ୍ୟା ନେନ ଯେନ୍ଟା କି ଆମକେ କ୍ୟାରି ପଠେଇ କରି କରବାର ଅଛି। ତ ହେଥିର୍ ଲାଗି ପାରେକେ ଇନେ 10 ଲେଖିଦେନି। ତ ଇଟା ହେଇଯିବା ଆମର ଆନ୍ସର। ଆପଣମାନକେ ଆମର ପଢ଼ାବାରଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆଉ ଆପଣମାନେ ଡେଲି କ୍ଲାସ୍ ମାନେ କଣ୍ଟିନ୍ୟୁ କରିତେଲ୍ ଯାଉନ୍, ଯେହେତୁ ପ୍ରତ୍ୟେକ କ୍ଲାସ୍ରୁ କିଛି ନା କିଛି ଆପଣମାନକେ ଶିଖବାର୍ ଲାଗି ମିଲବା। ତ thank you everyone.